କୋଶଲ ଆନ୍ଦୋଳନକେ ନେଇକରି, ସେ ଚର୍ଚ୍ଚାଟେ କୋଶଲ ଆନ୍ଦୋଳନକେ ନେଇକରି ଏ ଆଜିର କଥା ବି। ତ ଟିକେ ଧ୍ୟାନ ଦେବେ ଆପଣମାନେ, ମୁଖ୍ୟ କରି ୟୁଟ୍ୟୁବର ଭାଇମାନେ ଟିକେ ଧ୍ୟାନ ଦେବେ। ଆଉ ସେ ୟୁଟ୍ୟୁବର ଭାଇମାନଙ୍କର ନିକେ ଯେନ୍ତା ପହଞ୍ଚିବା ଭିଡିଓଟା, ଆପଣମାନେ ଦର୍ଶକ ବନ୍ଧୁମାନେ ଟିକେ ବି ଧ୍ୟାନ ଦେବେ। କୋଶଲ ମାଟିର ଯଦି ଆନ୍, ଇ ଅଞ୍ଚଳର ଯଦି ଆନ୍, ଇ ଭାଷାକେ ଯଦି ଭଲ୍ ପାଏସନ୍, ଇ ଅଞ୍ଚଳକେ ଯଦି ଭଲ୍ ପାଏସନ୍, ଇ ରାଜ୍ୟକେ ଯଦି ଭଲ୍ ପାଏସନ୍ ଆପଣମାନେ, ତ ନିହାତି ଭାବେ ଟିକେ ଭିଡିଓକେ ମୂଲୁ ଶେଷ ତକ୍ ଦେଖୁନ୍। ଆରୁ ଇ ରାଜ୍ୟର ନିସନ୍ ଯଦି ଆପଣମାନେ ରାଜ୍ୟଦ୍ରୋହୀ ଆନ୍, କି ଇ ମାଟି ଦ୍ରୋହୀ ଆନ୍, ଇ ମାଏଟ୍‌କେ ବି ଭଲ୍ ନି ପାନ୍, ଇ ଭାଷାକେ ବି ଭଲ୍ ନି ପାନ୍, ବେଲେ ଦୟାକରି ଆପଣମାନେ ଇ ଭିଡିଓକେ ନି ଦେଖୁନ୍। ଇ ମାଟିର ଯଦି ନିସନ୍, ବେଲେ ଆପଣମାନଙ୍କୁ କିଛି କହିକରି ଫାଇଦା ହିଁ ନାଇଁନ। ଆପଣମାନେ ଯଦି ଇ କୋଶଲ ମାଏଟ୍ ଯେନ୍ଟାକି କହୁଛୁଁ, ଯେନ୍ଟାକି ପଶ୍ଚିମ ଓଡ଼ିଶା କହୁଛୁଁ, ଇ ପଶ୍ଚିମ ଓଡ଼ିଶାର ଯଦି ଦ୍ରୋହୀ ଲୋକ ଆନ୍, ତ ଆପଣମାନେ କାହେଁ ଲାଗି ଦେଖିବେ? କିଛି ଦରକାର ନାଇଁନ ଆପଣମାନଙ୍କର ଦେଖବାର ଭିଡିଓକେ। ତ ମୁଇଁ ଏଥିର୍ ଲାଗି କହୁଛେଁ, ନିହାତି ଜରୁରୀ ଏ ଯେ ୟୁଟ୍ୟୁବର ଭାଇମାନେ ମୂଲୁ ଶେଷ ତକ୍ ଦେଖୁନ୍ ଟିକେ। ଇ ମାଟିର ୟୁଟ୍ୟୁବର ଭାଇମାନେ, ହଁ, ୟୁଟ୍ୟୁବରେ କାମ କରୁଛନ୍ ଆପଣମାନେ। ଗୁଟେ ଭିଡିଓ ଗୁଟେ ଆଜି ଦେଖଲି। ପହେଲା ମୁଇଁ ସେ ଥିମ୍‌କେ କହି ଦଉଛେଁ, ସେ ଭାଇ କାଣା କହିଛନ୍ ଟିକେ ମୁଇଁ କହି ଦଉଛେଁ, ତାରପରେ କହେମି ଆଉ କଥା। ସେ ଭାଇ, ମୁଇଁ ଗୁଟେ ଚ୍ୟାନେଲ୍ ଗୁଟେ ଦେଖଲି, ସେଥିରେ ଜଣେ ଭାଇ କହିଛନ୍ ଯେ ଇଲେକ୍ସନ୍ ହେବାର ଆଗନୁ କିଛିଟା ୟୁଟ୍ୟୁବରକେ କିଛିଟା ଦଲ୍, କେନ୍ ଦଲ୍, କେନ୍ କେନ୍ ଦଲ୍ ବାଲେ, ଯେନ୍ ଦଲ ତ ଅନେକଟା ଅଛନ୍, ଆପଣମାନେ ଜାନିଛନ୍, ଭୋଟ ସମୟରେ ଯେନ୍ ଚାଲିଛେ, ଦଲ୍ ବାଲେ ଡାକି କରି କାଁ କାଣା ସେନ ପରାମର୍ଶ ଦେଇଥିଲେ, କାଁ କାଣା କହିଥିଲେ, ଭିଡିଓ ବନାବାକେ କହିଥିଲେ କି କାଣା କହିଥିଲେ, କି ଆମର୍ ଏଗେନ୍ଷ୍ଟ ଭିଡିଓ ନି ବନାବ କହିଥିଲେ, ବ୍ଲଗ୍ ଭିଡିଓ କାଣା କହିଥିଲେ ଯେ ସେଟା ଆମେ ନି ଜାନି। କିନ୍ତୁ ସେ ଭାଇ କହିଛନ୍ ସେଥିରେ ଯେ ସେ ପ୍ରକାର ଡକା ହେଇଥିଲା, ମିଟିଂ ଡକା ହେଇଥିଲା ୟୁଟ୍ୟୁବର ମାନକେ, ଚ୍ୟାନେଲ୍, କମେଡି ଚ୍ୟାନେଲ୍ ମାନେ ବି ଯେନ୍ ଅଛେ, ସେମାନଙ୍କୁ ବି ଡକା ହେଇଥିଲା, ଆଉ ୟୁଟ୍ୟୁବର ମାନକେ, ବ୍ଲଗର ମାନେ ବି ଯେନ୍ ଅଛନ୍, ସେମାନଙ୍କୁ ବି ଡକା ହେଇଥିଲା। ଆଉ ସେଥିର୍ ଲାଗି କିଛିଟା ୟୁଟ୍ୟୁବର ଇହାଦେ କୋଶଲ ବାବଦ୍ ଥି ନି କହେବାର୍ ବୋଲିକରି ସେ କହିଛନ୍। ତ ମୋଟାମୋଟି ଭାବେ, ଟୋଟାଲ ଭାବେ ମୁଇଁ ବୁଝବାର୍‌କେ ଚେଷ୍ଟା କର୍ନି, ସେ ଭାଇର କଥା, ଯେନ୍ ଭାଇ ଗୁଟେ ବନେଇଛନ୍ ଭିଡିଓ, ଯେ ସେ ଭାଇ କହୁଛନ୍ କିଛି ୟୁଟ୍ୟୁବର ଲଚୁଆ ହେଇଯାଇଛନ୍, କିଛି ୟୁଟ୍ୟୁବର ଲୋକଙ୍କର ଦବାବରେ ରହୁଛନ୍, କିଛି ୟୁଟ୍ୟୁବର ନେତାଗିରି କରବାର୍‌କେ ଚେଷ୍ଟା କରୁଛନ୍, ସେଥିର୍ଲାଗି କଲେ କଲେ ଅଛନ୍। ତ ଦେଖୁନ୍, ନେତାଗିରି କରବେ କି କାଣା କରବେ ଆପଣମାନେ, ସେଟା ଆମେ ନି କହିପାରୁଁ। ଆପଣମାନଙ୍କର ନିଜ ନିଜର ଗୁଟେ ଗୁଟେ ଇଚ୍ଛା ଏ। ଆପଣମାନେ ନେତାଗିରି କରୁନ୍ କି ଚାକରି କରୁନ୍, କାଣା ବି କରୁନ୍, କିଛି ବି କରୁନ୍, କିନ୍ତୁ ଯେତେବେଲେ ଆପଣମାନେ ସୋଶାଲ ମିଡିଆରେ ଅଛନ୍, ଦେଖୁନ୍, ଇ ମାଟିର୍ ଆମେ ଯେତେବେଲେ କହୁଛୁଁ, ଆମକେ ନିଜକେ ନିଜେ କହୁଛୁଁ, ଆମେ ପଶ୍ଚିମ ଓଡ଼ିଶାର ଲୋକ, ପଶ୍ଚିମ ଓଡ଼ିଶାର ପରମ୍ପରା, ପଶ୍ଚିମ ଓଡ଼ିଶାର ଭାଷା, ପଶ୍ଚିମ ଓଡ଼ିଶାର ନାଟ୍ ଗୀତ୍ ଯେତେ ସବୁ ଅଛେ, ତିହାର ବାହାର ଯେତେ ସବୁ ଅଛେ, ସେଇ ସବୁକେ ଆମେ ମାନୁଛୁଁ, ଆଉ ତାର୍ ଭିତରେ ଆମେ ଅଛୁଁ। ତ ଆମକେ କୁହାଯିବା କାଣା? ଆମେ ଇ ମାଟିର୍ ହିଁ ହଉ। ତ ଇ ମାଏଟ୍ ଭିତରେ ଥାଇକରି ଆମେ ଇ ମାଏଟ୍ ଲାଗି କିଛି ଗୁଟେ କହି ନି ପାରୁଁ କେଁ? ଦେଖୁନ୍, ସୋଜ ଲୋକ ତ ଦେଖୁଛନ୍, ବିଚରେ କମେଣ୍ଟ କରୁଛନ୍ ସେମାନେ, କିନ୍ତୁ ୟୁଟ୍ୟୁବର ମାନେ କିଛି ନା କିଛି ଗୁଟେ କହି ପାରୁଛନ୍ କ୍ୟାମେରା ସାମନାଥି। ସେମାନେ କହି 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 ପହଦି ଗଲେନ, ଲୋକଙ୍କୁ ଜିନିଷ୍ ମାନେ ଦେଖେଇ ଦେଖେଇ ପହଦି ଗଲେନ। ଠିକ୍ ଯେନ୍ତା ଜିନିଷ୍ ମାନେ ଦେଖଉଛନ୍, କହୁଛନ୍ କିଛି ନା କିଛି ଗୁଟେ ଗୁଟେ। ତ ଆଜି କୋଶଲ ବାବଦ୍ ଥି କାଁ ହେଲା ଯେ, ଇ ଅଲଗା ରାଜ୍ୟ ବାବଦ୍ ଥି କାଁ ହେଲା ଯେ କହେବାର୍ ଲାଗି ସେମାନେ ନାରାଜ ଆନ୍? କିଏ ତାକର ମୁହଁକେ ବନ୍ଦ କରିଛେ ବୋଲିକରି ସେ ଭାଇ ଭିଡିଓଟେ କରିଛନ୍। ତ ମତେ ଦେଖଲି ଯେ ମତେ ବି ଠିକ୍ ଲାଗଲା। ଇହାଦେ ତ ଘରେ ଘରେ ପୁରେ ପୁରେ ପୁରା ସେ ଭୂତ ମାସର ଛତି ଫୁଟଲା ବାଗିର୍ ୟୁଟ୍ୟୁବର, ଭୂତ ମାସର ଛତି ଫୁଟଲା ବାଗିର୍ ୟୁଟ୍ୟୁବର ଅଛନ୍। ମୋବାଇଲ ଗୁଟେ ଯେ ଧରଲା ସେ ୟୁଟ୍ୟୁବର। କିନ୍ତୁ ମୁଇଁ ସେ ଛୋଟ ଛୋଟ ୟୁଟ୍ୟୁବର ମାନକେ ନି କହେ ଆଜି, ବିଚରା ମାନେ ସେମାନେ ଶିଖବାର୍ କେ ଚେଷ୍ଟା କରୁଛନ୍, ସେମାନକେ ନି କହେ। ଯେନ୍ ମାନକର୍ କି ବଡ଼ ବଡ଼ ୟୁଟ୍ୟୁବର ଚ୍ୟାନେଲ ହେଇଗଲେନ, ସେମାନେ ଚ୍ୟାନେଲ ହେଇଗଲେନ, ଲୋକ ବହୁତ ସେମାନେ ଠୋଲ କରି ପକାଲେନ ସବସ୍କ୍ରାଇବର, ସେହି ଚ୍ୟାନେଲ ବାଲା ମାନେ ବି କଲେ କଲେ ଶୁଇଛନ୍ ଇହାଦେ। ଇ ମାଟିର୍ ଲାଗି କିଛି ନି କହେବାର୍, ଇ ଭାଷା ଲାଗି କିଛି ନି କହେବାର୍, ଇ ଆମର୍ ଅଞ୍ଚଳ ଲାଗି କିଛି ନି କହେବାର୍। ଆଜ୍ ଯେତେବେଲେ କଣ୍ଟ୍ରୋଭର୍ସି ଚାଲିଛେ, ଆଜ୍ ଯେତେବେଲେ ଆନ୍ଦୋଳନ ଚାଲିଛେ କୋଶଲକେ ନେଇକରି, ଅଲଗା ରାଜ୍ୟକେ ନେଇକରି ଯେତେବେଲେ ଚାଲିଛେ କଥାଟା, ସେତେବେଲେ ସେମାନଙ୍କର ମୁହେଁ କାଣା ହେଇଛେ ଯେ କିଏ ଜାନେ। କାଁ କାଣା ଖାଉଥିବେ କାଏଁ? କହି ନି ପାରବାର୍ ସେମାନେ। ମୁହେଁ କିଛି ଗୁଟେ ଭରିଦେଲେ କହି ନି ପାରୁଁ କିନି। ତ ସେମାନେ ବି ସେନ୍ତା କାଁ କାଣା ମୁହେଁ ଭରିଥିବେ କାଏଁ, କହି ନି ପାରୁଁ। କିଏ ଗୁଟେ ଭରି ଦେଇଥିବା କେନ୍ତା କରି ମୁହେଁ, ସେମାନେ କହି ନି ପାରବାର୍, ସେଥିର୍ ଲାଗି ସେନ୍ତେ ବାଗିର୍ ମତେ ଲାଗ୍ସି। ସେ ଭାଇର କଥା ଯେତେବେଲେ ଶୁନ୍ନି, ଠିକ୍ କଥା ହେ। ତ ଆଜି ମୁଇଁ ଅନୁରୋଧ କରୁଛେଁ, ଆପଣମାନେ ଟିକେ ସେୟାର କରବାର୍କେ ଚେଷ୍ଟା କରୁନ୍। ପ୍ରତ୍ୟେକ ୟୁଟ୍ୟୁବର ପାଖ୍କେ ଯାଉ, ଆଜି ଇ ଭିଡିଓଟା ପ୍ରତ୍ୟେକ ୟୁଟ୍ୟୁବର ପାଖ୍କେ ଯାଉ, ନିହାତି ୟୁଟ୍ୟୁବର ମାନେ ଦେଖବାର ଜରୁରୀ ହେ। ଦେଖୁନ୍, ଯଦି କହିକରି ଭିଡିଓ ଯଦି ବନେଇ ନି ପାରନ୍, କମ୍ ସେ କମ୍ ଯାଇକରି ସେନ ଲିଖୁନ୍। କେନ୍ଟା କମ୍ୟୁନିଟି ଯେନ୍ ଅଛେ ପୋଷ୍ଟ, ସେଠାନେ ହେଲେ ଲିଖୁନ୍ କୋଶଲ ବାବଦଟି। ଯଦି କହି ନି ପାରନ୍ ଆପଣମାନେ, କିଛି ଲୋକ କହି ବି ନି ପାରନ୍ କିନି, ଖାଲି ଦେଖଉଛନ୍ ଏନ୍ତା, ଆପେ ଆଖେ ପାଖେ ଦେଖଉଛନ୍, ଆଉ ସେମାନେ ଭିଡିଓ କରୁଛନ୍ କିନି, କୀର୍ତ୍ତନ ଭିଡିଓ, ଯେତେ ଭିଡିଓ ମାନେ, କିଏ ଡଁଡ଼ ଭିଡିଓ ବନଉଛେ, କିଏ କୀର୍ତ୍ତନ ଭିଡିଓ ବନଉଛେ, କିଏ ପାଲା ଭିଡିଓ ବନଉଛେ, ତ ଏନ୍ତେ ଅନେକଟା ଭିଡିଓ ମାନେ ବନେଇକିରି ୟୁଟ୍ୟୁବର ମାନେ ଛାଡୁଛନ୍। ସେମାନେ କହି ନି ପାରନ୍, ତ କହି ଯଦି ନି ପାରବାର୍, ତ ଲିଖୁନ୍। କମ୍ୟୁନିଟି ପୋଷ୍ଟ ଯେନ୍ ଅଛେ, ସେ ଜାଗାକେ ଯାଉନ୍, ଆଉ କମ୍ ସେ କମ୍ ଲିଖୁନ୍, ଆମକେ ଦରକାର, ସଚେତନ ହଉନ୍, ଆମର୍ ଅଞ୍ଚଳର ଲୁକେ ସଚେତନ ହଉନ୍ ବୋଲିକିରି ତ କମ୍ ସେ କମ୍ ସେନ ଲିଖୁନ୍ ହେଲେ। କହି ନି ପାରନ୍ ବେଲେ ଆପଣମାନେ ସେଠାନେ ଯାଇକିରି ଲିଖି ଦଉନ୍ ଯେ ଆମକେ ଦରକାର, ଆମେ କେନ୍ ଗୁଲଗୁଲା ଅବସ୍ଥା ଅଛୁଁ। ତ ଆମେ ଯଦି ବୁନ୍ଦେ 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 କରି ସମୁଦ୍ର ହେସି, ସେଟା ଆପଣମାନେ ଜାନିଛନ୍। ତ ଏତେ ୟୁଟ୍ୟୁବର ଯଦି ଏକେସାରେ ପ୍ରତ୍ୟେକ ୟୁଟ୍ୟୁବର, ଆମର ପଶ୍ଚିମ ଓଡ଼ିଶା ଯେତେ ୟୁଟ୍ୟୁବର ଅଛନ୍, ସବୁ ୟୁଟ୍ୟୁବର ଯଦି ମୁହଁ ଖୁଲବେ, କହେବାର୍କେ ଚେଷ୍ଟା କରବେ, ଆମେ ଯେନ୍ତା କହେବାର୍କେ ଚେଷ୍ଟା କରୁଛୁଁ, ସେ ୟୁଟ୍ୟୁବର ଭାଇମାନେ ବି ଯଦି କହେବାର୍କେ ଚେଷ୍ଟା କରବେ, ତ ତାଙ୍କର ସବସ୍କ୍ରାଇବର ମାନକେ ସେମାନେ ସଚେତନ କରି ପାରବେ କି ନି ପାରନ୍, ବୁଝେଇ ପାରବେ କି ନି ପାରନ୍ ଯେ ଆମେ କେଁଥିର୍ ଲାଗି ମାଗୁଛୁଁ ଅଲଗା ରାଜ୍ୟ? ତ କେନ ଅଛନ୍ ସେମାନେ? ଅଛନ୍, କେତେଟା ଚ୍ୟାନେଲ୍ ଥି ଆସୁଛେ, ମୁଇଁ ଦେଖୁଛେଁ, ବାରମ୍ବାର ବାରମ୍ବାର ଆସୁଛେ, କିନ୍ତୁ ଆଉ କେତେଟା ଚ୍ୟାନେଲ୍ ପରଛା ଶୁଇ ପଡ଼ିଛନ୍, କୋଶଲର କଥା ହିଁ ନି କହେବାର୍। କାଣା ଯେ ଭଗବାନ ଜାନେ, ତାକର ମୁଡ଼େ କାଣା ଢୁକୁଛେ, ନି ଢୁକୁଛେ, କାଣା ହଉଛେ, କିଏ ଜାନେ। ତ ଏନ୍ତା ଯେନ୍ ଯେନ୍ ଚ୍ୟାନେଲ୍ରେ ଭି ଆସୁଛେ, ଦେଖୁନ୍, ମୁଇଁ କାଣା କହୁଛେଁ, ବୁଝବାର୍କେ ଟିକେ ଚେଷ୍ଟା କରିବେ, ବିନା ବୁଝିକିରି କିଛି ଲୋକ କମେଣ୍ଟ କରସନ୍। ତ ଆପଣମାନେ ଯଦି ଇ ମାଏଟ୍କେ ଭଲ୍ ପାଏସନ୍, ଇ ଅଞ୍ଚଳକେ ଯଦି ଭଲ୍ ପାଏସନ୍, ତ ସେନ୍ତା ୟୁଟ୍ୟୁବର ମାନକେ ଭଲ୍ ପାଉନ୍, ଯେନ୍ ୟୁଟ୍ୟୁବର ମାନେ ଇ ମାଟିର୍ କଥା କହେସନ୍, ଇ ଅଞ୍ଚଳର କଳାକାର ମାନକର କଥା କହେସନ୍, ଇ ଅଞ୍ଚଳର ଭାଷାର କଥା କହେସନ୍, ସେହି ୟୁଟ୍ୟୁବର ମାନକେ ଆପଣମାନେ ଭଲ୍ ପାଉନ୍। ଆଉ ଯେନ୍ ମାନେ କଲେ କଲେ ଇହାଦେ ଅଛନ୍, ଇ ଭାଷାର କଥା, ରାଜ୍ୟର କଥା ଯେତେବେଲେ ପଡ଼ଲା, ସେମାନେ ଶୁଇ ପଡ଼ିଛନ୍ ଭାଙ୍ଗ ଖାଇକରି, ତ ସେନ୍ତା ଚ୍ୟାନେଲ ମାନକେ ଆପଣମାନେ ସାଙ୍ଗେ ସାଙ୍ଗ ଜବାବ ଦଉନ୍, କହୁନ୍, କାଣା କରୁଛନ୍ ସେମାନେ, କାଣା କରୁଛନ୍ ସେମାନକେ କହୁନ୍। ସେମାନେ ସଭେ ଯଦି ଆମେ ମୁହଁ ଖୁଲମା, ଗୁଟେ ଗୁଟେ ଆପଣମାନଙ୍କର ଯଦି ବନାବାର ନାଇନ, ଶିକ୍ଷାର କମି ଅଛେ, କୋଶଲକେ ନେଇକରି, ଅଲଗା ରାଜ୍ୟକେ ନେଇକରି, ତ ଗୁଟେ ଗୁଟେ, କମ୍ ସେ କମ୍ ଗୁଟେ ଗୁଟେ ଆପଣମାନେ ସଭେ ପଶ୍ଚିମ ଓଡ଼ିଶାର ଯେତେ ବି ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ସବୁ ଚ୍ୟାନେଲ୍ରେ କମ୍ ସେ କମ୍ ଗୁଟେ ଗୁଟେ ଭିଡିଓ ଆସୁ କୋଶଲକେ ନେଇକରି, କୋଶଲ ବାବଦ ଥି ମତାମତ ଗୁଟେ ଗୁଟେ କମ୍ ସେ କମ୍ ଆସୁ। ମୁଇଁ ଅନୁରୋଧ କରୁଛେଁ ଆପଣମାନଙ୍କୁ, ବିରୋଧ ନି କରବାର, ଅନୁରୋଧ କରୁଛେଁ ଯେ ଆପଣମାନେ ମୁହଁ ଖୁଲୁନ୍ ଟିକେ। ବୁନ୍ଦେ ବୁନ୍ଦେ କରିକରି ସମୁଦ୍ର ହେସି, ଠିକ୍ ସେନ୍ତା ଆମେ ଗୁଟେ ଗୁଟେ କଥା ଯଦି କହେମା, ଆମର ସବସ୍କ୍ରାଇବର୍ସ ମାନେ ସେ ଜିନିଷକେ ଦେଖବେ, ବୁଝବାର୍କେ ଚେଷ୍ଟା କରବେ। ଆମର ହଜାର ହଜାର ଯେନ୍ ସବସ୍କ୍ରାଇବର ଅଛନ୍, 10,000 ସବସ୍କ୍ରାଇବର ଭିତରେ ଯଦି 10 ଲୋକ୍ ବି ଯଦି ବୁଝୁଛନ୍ ବେଲେ, କେତନି କେତେ ବଡ଼ କଥା ହେ। ଆମେ ପୁରା ଚେତେଇ ପାରମା, ଆମର ଅଞ୍ଚଳକେ ଚେତେଇ ପାରମା, ଆମର ଭାଷାକେ ଉପରକେ ନେବାର ଲାଗି, ଆମର ଅଞ୍ଚଳକେ ଉପରକେ ନେବାର ଲାଗି ସେଟା ଗୁଟେ ଯୁଦ୍ଧ ହେ ଆମର। ସେଟା ଆପଣମାନେ କେନ୍ତା ଭୁଲି ଯାଉଛନ୍? ସେ କଥାଟା ଆପଣମାନେ କେଁ ହେଲା ଯେ ଭୁଲି ଯାଉଛନ୍? ଆପଣମାନଙ୍କୁ ସୁରତା କରି ଦଉଛେଁ ଟିକେ ମୁଇଁ, ଆପଣମାନେ ସୋର କରୁନ୍ ଆରୁ ଭିଡିଓ ମାନେ ବନାବାର୍କେ ଚେଷ୍ଟା କରୁନ୍, ଆମର୍ ମାଟି ଲାଗି, ଆମର୍ ଭାଷା ଲାଗି, ଆମର୍ ଅଞ୍ଚଳ ଲାଗି ଜରୁରୀ ଏ। କାରଣ ଆମେ ଇ ମାଟି ଜନମ ହେଇଛୁଁ, ଇ ଭାଷା ଉଠନୁ ବସନୁ କହୁଛୁଁ, ଇ ରାଏଜର ଦୁଃଖକେ ଆମେ ସବୁ ଦୁଃଖ ସୁଖ, ଖାଲି ଦୁଃଖକେ ନି ସେ ସୁଖକେ ବି ଦେଖୁଛୁଁ, ଦୁଃଖକେ ବି ଦେଖୁଛୁଁ, ଆମେ ସବୁକେ ଦେଖୁଛୁଁ ଯେତେବେଲେ, ତ ଇହାଦେ କାଁ ହେଲା ଯେ ମୁହଁ ନି ଖୁଲମା? ମୁହଁ ଖୁଲବାର କଥା। ମୋର୍ ଭାବନା ହେଲା, ସେ ଭିଡିଓକେ ଦେଖଲା ପରେ ମୋର୍ ଭାବନା ହେଲା ଯେଟା, ମୁଇଁ ତ କେତେ ଖୁଲୁଛେଁ ନି ଖୁଲୁଛେଁ, କାଣା କହୁଛେଁ ନି କହୁଛେଁ, ଆପଣମାନେ ଭିଡିଓ ଦେଖୁଥିବେ, ଜାନୁଥିବେ ଆପଣମାନେ। କିନ୍ତୁ ପ୍ରତ୍ୟେକ ୟୁଟ୍ୟୁବର ମାନଙ୍କୁ ଅନୁରୋଧ ଆଜି ଇ ଭିଡିଓରେ ଯେ ଗୁଟେ ଗୁଟେ, କମ୍ ସେ କମ୍ ଗୁଟେ ଗୁଟେ ଭିଡିଓ ବନଉନ୍। ଆଉ ଯେନ୍ ୟୁଟ୍ୟୁବର ମାନେ ଯଦି ନିଜେ ନି ବନାବା, ତ ଅଡିଏନ୍ସ ମାନକେ କହେମି, ସେନ୍ତେ ଚ୍ୟାନେଲ ମାନକେ ସପୋର୍ଟ ବିଲକୁଲ ନି କରୁନ୍, ବିଲକୁଲ ସପୋର୍ଟ ନି କରୁନ୍। ଆମର୍ ମାଟିର୍ କଥା ଯିଏ ନି କହେବା, ସେଟାକେ ସପୋର୍ଟ କର୍ମା କାଁ ହେଲା ଯେ? ଆମର୍ ଭାଷାର୍ କଥା କି ଯିଏ ନି କହେବା, ସେଟାକେ ସପୋର୍ଟ କର୍ମା କାଁ ହେଲା ଯେ? କହୁନ୍ ଆପଣମାନେ, କାଁ ହେଲା ଯେ କର୍ମା? ଆମର୍ ମାଟିର୍ ଦୁଃଖ ସୁଖ, ଚାଷ୍ ଫାସ୍, ନାନା ଦି ଜିନିଷ୍ ଅଛେ। ଆମର୍ ଇ ଅଞ୍ଚଲକେ ଯିଏ ଦେଖାବାର୍ କେ ନି ଚାହବାର୍, ଯେ ଅଞ୍ଚଲର କଥା ନି କହେବାର୍, ଆମେ ତ ପ୍ରତ୍ୟେକ ଭିଡିଓ ଖାଲି ଆମର୍ ଅଞ୍ଚଲକେ ନେଇକିରି କର୍ ବୋଲିକିରି ନି କହେବାର୍, ଅନୁରୋଧ ନି କରବାର୍। କମ୍ ସେ କମ୍ ଗୁଟେ ଗୁଟେ ବି କରବାର୍ ଲାଗି ସେମାନେ ନାରାଜ ଆନ୍। କାଁ ହେଲା ଯେ? ସେମାନେ ଇ ଅଞ୍ଚଲର ନିସନ୍ କାଏଁ? ଇ ଅଞ୍ଚଲ ଲାଗି ତାଙ୍କର କିଛି ଦରଦ ନାଇନ, ତାଙ୍କର ଛାତି ଭିତରେ କିଛି ନାଇନ, କିଛି ଭାବନା ନାଇନ। ତ ସେନ୍ତେ ୟୁଟ୍ୟୁବର ମାନକେ ଆପଣମାନେ କାଁ ହେଲା ଯେ ସପୋର୍ଟ କରବେ କହୁନ୍? ଇ କୋଶଲବାସୀ, କୋଶଲ ଚାହୁଁଥିବାର ଲୋକମାନେ ସେନ୍ତେ ହି ଚ୍ୟାନେଲ ମାନକେ କାଁ ହେଲା ଯେ ସପୋର୍ଟ କରବେ? ଗୁଟେ କଥା ଲିଖୁନ୍ ଆପଣମାନେ, କାଁ ହେଲା ଯେ ସପୋର୍ଟ କରବେ? ଆଉ ଯଦି ସେମାନେ ସପୋର୍ଟ ଚାହୁଁଛନ୍ ଆମର ଇ ପଶ୍ଚିମ ଓଡ଼ିଶା 10ଟା ଜିଲ୍ଲାନୁ, ବେଲେ ସେମାନଙ୍କୁ ଗୁଟେ ଗୁଟେ କମ୍ ସେ କମ୍ ଭିଡିଓ ବନାବାର୍ କେ ପଡ଼ବା। ବାଧ୍ୟ ନି ସେ, ଅନୁରୋଧ କରୁଛୁ ଆମେ, ଯଦି ମନ୍ ଥି ତମର ଅଛେ କୋଶଲକେ ନେଇକରି, ଇ ଅଞ୍ଚଲକେ ନେଇକରି କିଛି ତ କରୁନ୍, ବାଧ୍ୟ ନି ସେ। ତ ଆମେ ଯେତେବେଲେ ଆମର୍ ଏରିଆକେ, ଅଞ୍ଚଲକେ ଦେଖାବାର ଚେଷ୍ଟା କରୁଛୁଁ, ଆମର୍ କଥା କହେବାର୍ କେ ଚେଷ୍ଟା କରୁଛୁଁ, ତ କାଁ ହେଲା ଯେ ନି କହେମା? ବାଗିର୍ ମତେ ଲାଗଲା ବୋଲି ଆଜି ମୁଇଁ ଅନୁରୋଧ କରୁଛେଁ। ତ ସେଟା ଭଲ୍ ଲାଗୁଛେ ନି ଲାଗୁଛେ, ସେଟା ଆପଣମାନଙ୍କର ଗୁଟେ ଗୁଟେ ବ୍ୟକ୍ତିଗତ କଥା ଏ। ଆମକେ ଯେନ୍ଟା ଭଲ୍ ଲାଗୁଛେ ଆମେ କରୁଛୁଁ, ଆପଣମାନଙ୍କୁ ଯେନ୍ଟା ଭଲ୍ ଲାଗୁଛେ ସେଟା କରୁନ୍। କିନ୍ତୁ ଆପଣମାନେ ଯଦି ପ୍ରତ୍ୟେକ ୟୁଟ୍ୟୁବର ନିକେ ଇ ଜିନିଷ୍ ନି ପହଞ୍ଚିବାର୍, ପହଞ୍ଚି କରି ଯଦି ବି ଦେଖି କରି ଯଦି ବି ନି କରବାର୍ କିଛି, ତ ସେମାନକେ ରାଜ୍ୟଦ୍ରୋହୀ ହିଁ କୁହାଯିବା। କେଥିର୍ ଲାଗି ଇହାଦେ ସମୟ ଆଇଛେ, ଆମେ କହେବାର୍ କଥା, କହେବାର୍ କଥା। ଆମର୍ ଠାନୁ କିଛି ଆଶା କରୁଛନ୍ ଲୋକ୍, ଆମର୍ ଅଞ୍ଚଲର ଲୁକେ ଆମର୍ ଠାନୁ କିଛି ଆଶା କରୁଛନ୍, ସେଟା ଆମେ କେନ୍ତା ଭୁଲେଇ ଯାଉଛୁଁ? ବହୁତ କିଛି ଆଶା କରୁଛନ୍। କେଁ ହେଲା ଯେ ନି କହେବାର୍ ଇମାନେ? ଇ ଚ୍ୟାନେଲଟା କେଁ ହେଲା ଯେ ନି କହେବାର୍ କହୁଥିବେ। ସେମାନେ ଆଶା କରୁଛନ୍, ଇ କହେବା, ଶୁନତୁ କେଁ ତାର୍ ମୁହଁନୁ, କହେତା କେଁ ଆମକେ କିଛି ଗୁଟେ କୋଶଲକେ ନେଇକରି। ଇହାଦେ ସେନ୍ତା ସମୟ ଆଇଛେ। ତ ଆପଣମାନେ ଠିକ୍ ସମୟ ଥି ଠିକ୍ ଜିନିଷଟା କର୍ମା ବୋଇଲେ କେନ ଆମେ ଠିକ୍ ଜାଗାକେ ପହଞ୍ଚି ପାର୍ମା। ଆଉ ଠିକ୍ ସମୟ ଥି ଠିକ୍ ଜିନିଷ୍ ନି କର୍ମା ଯଦି ବୋଇଲେ ଠିକ୍ ସମୟ କି ଜାଗାକେ କେନ୍ତା ପହଞ୍ଚି ପାର୍ମା କହୁନ୍?